ଆପଣମାନଙ୍କୁ ମୋର୍ ଜୁହାର୍। ମୁଇଁ ଦେଶୀ ରନ୍ଧା ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ମୁଇଁ ଅନୁଚିନ୍ତା ସହିତ ରନ୍ଧାକେ ଆରମ୍ଭ କରୁଛେଁ। ସତ୍ୟ ଉପରେ ଧର୍ମ ନାହିଁ, ଏ କଥା ପୋଥି ଅଛି କହି। ମୁଇଁ ଇଟା ପାଉରୁଟି ନେଇଛେଁ, ପାଉରୁଟିର ସ୍ୟାଣ୍ଡୱିଚ୍ ବନାମି ଆଜି। ମୁଇଁ ଗୁଟେ ଜାଗାଟେ ନେଇଛେଁ ଇଟା। ପାତଲଘଣ୍ଟା ଦୁଇଟା ଛୋଟ୍ ଛୋଟ୍ କରି କାଟିଥିଲି, ତାକେ ଏଥି ନଉଛେଁ। ଉଇଲ୍ ଦୁଇଟାକେ ବି ଛୋଟ୍ ଛୋଟ୍ କରି କାଟିକରି ରଖିଥିଲି, ତାକେ ବି ପକେଇ ଦଉଛେଁ। କଞ୍ଚା ମିର୍ଚା ଚାରିଟା ବାଗି, ତାକେ ବି ଛୋଟ୍ ଛୋଟ୍ କରି କାଟିଥିଲି, ତାକେ ବି ଦଉଛେଁ। ଆଉ ମୁଇଁ ଇଟା ଟିକେ ଅଧିକା କଞ୍ଚା ମିର୍ଚା ନେଇଛେଁ, ଅଧିକା ଜଲା ହେବା ବୋଲି। ଆପଣମାନେ ଯଦି ଚାହେଁବେ ବୋଇଲେ କମ୍ ବି କଞ୍ଚା ମିର୍ଚା ନେଇପାରବେ। ଆଉ ଧନିଆ ପତର୍ ଟିକେ ବାଗି ଏଥି ପକେଇ ଦଉଛେଁ। ଲେମ୍ବୁ ଫାଲେ ନେଇଛେଁ ଇଟା, ଆଉ ଲେମ୍ବୁ ରସ୍‌କେ ଏଥି ଚିପି ଦଉଛେଁ। ଆଉ ଏଥି ଲେମ୍ବୁ ରସ୍ ନାଇଁ ଦେଲେ ବି ଚଲବା। ନୁନ୍ ଅଧା ଚାମୁଚନୁ ବି କମ୍ ଏଥି ଦଉଛେଁ। ଏଥି ଯେନ୍ତା ଲାଗ୍‌ବା ସେ ଅନୁସାରେ ମୁଇଁ ଏଥି ନୁନ୍ ଦଉଛେଁ। କଲା ନୁନ୍ ଟିକେ ବାଗି ଏଥି ପକେଇ ଦଉଛେଁ। ଆଉ ଇଟା ମୁଇଁ ଏଥି ଅଧିକା ଟେଷ୍ଟ ବଢ଼ାବାର୍ ଲାଗି ଟିକେ ପକେଇ ଦଉଛେଁ। ଆପଣମାନେ ଯଦି କଲା ନୁନ୍ ନାଇଁ ଦେବେ ବେଲେ ବି ଚଲବା। ତାପରେ ଇଟାକେ ମୁଇଁ ସବୁକେ ଏଛେନ୍ ମିଶେଇ ଦଉଛେଁ। ଇ ପାଉରୁଟିର ସ୍ୟାଣ୍ଡୱିଚଟା ବହୁତ ସହଜିଆ ଏ, ଆଉ ବହୁତ ବହୁତ ବଢ଼ିଆ ଲାଗ୍‌ସି। ତାର୍ ଟେଷ୍ଟ ପୁରା ବହୁତ ବଢ଼ିଆ। ଆଉ ଇଥି ବେଶୀ ସାମାନ ବି ନାଇଁ ଲାଗେ। ତାୱା ଗରମ କରିଦେଇଥିଲି, ତାୱା ବି ଗରମ ହେଇଯାଇଛେ। ଇଥି ମୁଇଁ ତେଲ୍ ଚାମଚେ ପକେଇ ଦଉଛେଁ। ଆଉ ଇ ସ୍ୟାଣ୍ଡୱିଚଟା ଘିରେ କରବେ ବେଲେ ଅଧିକା ଭଲ୍ ହେବା, ଦେଶୀ ଘିରେ କଲେ ବି ବହୁତ ବଢ଼ିଆ ହେବା। କିନ୍ତୁ ମୁଇଁ ଏଥି ତେଲ୍ ଦେଇ ଦଉଛେଁ, ଆପଣମାନେ ଘି ଦେବେ ବେଲେ ବି ଚଲବା। ମୁଇଁ ଇଟା ପାଉରୁଟି ନଉଛେଁ, ଆଉ ସେ ପାଉରୁଟିର ଉପରେ ଇଟାକେ ପୁରା ଦେଇ ଦଉଛେଁ, ପୁରା ସବୁଆଡ଼େ ଯେନ୍ତା ଭରିକିରି ରହେବା ହେନ୍ତା ଦେଇ ଦଉଛେଁ ଏଥି। ଆଉ ଗୁଟେ ପାଉରୁଟି ପିସ୍‌କେ ତାର୍ ଉପରେ ଫେର୍ ଥୁଇ ଦଉଛେଁ। ଆଉ ତାପରେ ତାୱା ଉପରେ ଲଗେଇ ଦଉଛେଁ ତାକେ। ତାୱାଟା ପୁରା ଆଗରୁ ତ ଗରମ ହେଇଯାଇଥିଲା, ଏଛେନ୍ ଇଟାକେ କମ୍ ଆଞ୍ଚରେ କରବାକେ ପଡ଼ବା। ଏଛେନିକା ଇ ପାଉରୁଟିଟା କମ୍ କମ୍ ଆଞ୍ଚରେ ଭାଜି ହେବା ବେଲେ ପୁରା ବଢ଼ିଆ ହେଇକିରି ହେବା। ଇଟାକେ 2-3 ମିନିଟ୍ ତକ୍ ରଖବାକେ ପଡ଼ବା ଏଥି। ତାପରେ ମୁଇଁ ଇଟାକେ ଉଲ୍ଟେଇ ଦଉଛେଁ। ଉଲ୍ଟାଲା ପରେ ଆଉ ଚାମଚେ ବାଗି ତେଲ୍ ଇଥି ଦେଇ ଦଉଛେଁ। ଇଥି ମୁଇଁ କମ୍ ତେଲ୍ ଦେଇକିରି କରୁଛେଁ, ଆପଣମାନେ ଚାହେଁବେ ଇଥି ଟିକେ ଅଧିକା ତେଲ୍ ଦେଲେ କି ଅଧିକା ଘି ଦେଲେ ଭଲ୍ ହେସି, କିନ୍ତୁ ମୁଇଁ କମ୍ ତେଲ୍ ଦେଇକିରି କରୁଛେଁ। ଇଟା ଏଛେନ୍ ହେଇଯାଇଛେ, ମୁଇଁ ତାକେ ଅଲଗେଇ ଦଉଛେଁ। ଆଉ ଇ ପାଉରୁଟିର ସ୍ୟାଣ୍ଡୱିଚକେ ମୁଇଁ ଏଛେନ୍ ଫ୍ରାୟରରେ ବନାମି। ଇଟାକେ ଆପଣମାନେ ଚାହେଲେ ତାୱାରେ ବି ବନାବେ ଆଉ ଫ୍ରାୟରରେ ବି ବନାବେ, ଯାହାର ପାଖେ ଯେନ୍ଟା ଥିବା ସେଥି ବନାବେ, ଦୁହିଥି ବଢ଼ିଆ ହେସି। ତାପରେ ଏଟା ପାଉରୁଟିର ଗୁଟେ ପିସ୍‌ର ଉପରେ ମୁଇଁ ତେଲ୍ ଦେଇ ଦଉଛେଁ। ଆଉ ତାପରେ ପହେଲା ଥର ଯେନ୍ତା କରିଥିଲି ସେ ପାଉରୁଟିର ଉପରେ, ତାପରେ ଇ ସବୁକେ ଏନ୍ତା ଫେର୍ ଇ ପାଉରୁଟିର ଉପରେ ଏନ୍ତା ସବୁଆଡ଼େ ଲଗେଇ ଦଉଛେଁ। ଆଉ ଗୁଟେ ପାଉରୁଟି ପିସ୍ ତାର୍ ଉପରେ ଫେର୍ ଦେଇ ଦଉଛେଁ। ଆଉ ତାର୍ ଉପରେ ଫେର୍ ତେଲ୍ ଟିକେ ବାଗି ଦେଇ ଦଉଛେଁ। ହେନ୍ତେକିରି ଫ୍ରାୟରରେ ବେଶୀ ତେଲ୍ ନାଇଁ ଲାଗେ ଆଉ ଭଲ୍ ହେଇଯାଏସି। ଇଟାକେ 2-3 ମିନିଟ୍ ତକ୍ ରଖବେ, ଆଉ ଅଧିକା ଟାଇମ୍ ନାଇଁ ରଖବେ। ଅଧିକା ଟାଇମ୍ ଯଦି ରଖବେ ବେଲେ ହାର୍ଡ ହେଇଯିବା। ଆଉ ଯଦି ଟିକେ ହାର୍ଡ ହାର୍ଡ ଖାଇବାର୍ ଲାଗି ଚାହିଁବେ ବେଲେ ଟିକେ ଅଧିକା ଟାଇମ୍ ରଖବେ ବେଲେ ବି ଚଲବା। ତାପରେ ଇଟା ଏଛେନ୍ ହେଇଯାଇଛେ, ମୁଇଁ ତାକେ ଅଲଗେଇ ଦଉଛେଁ। ଦେଖୁନ୍, ଏଛେନ୍ ହେଇଯାଇଛେ ପାଉରୁଟିର ସ୍ୟାଣ୍ଡୱିଚ୍। ମୋର୍ ରନ୍ଧାକେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡିଓକେ ଲାଇକ୍ କରବେ, ସେୟାର କରବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜନାବେ।